ଆମର୍ ଗଣେଶ ବାବା ନିକେ ଗୁଡ଼ାଦୁ ଗଲେ ଝନ୍ଦୁ। ଆଉ ବୋଇଲେ, ବାବା, ଚାଲ ଆମେ ତୁମର ପୂଜାଟେ ଦେମୁ ବୋଇଲେ। ଗଣେଶ ବାବା କହିଲେ, ବାବୁରେ, ଗଲା କଥା ଗଲାନ। ହଁ। ଗଣେଶ ବାବା କହିଲେ, ବାବୁରେ, ଗଲା କଥା ଗଲାନ। ତୁମର ପୂଜାର ନାଁ ଶୁନଲେ ମୋର ଗୋଡ଼ ହାତ ଡରେ ଥରଲାନ। ଖତଗଦା ଥି ଦେଲ ଥୁଇ, ପଲେଇ ଗଲ ଯାହିଁ ତାହିଁ, ଟାନିଥିଲ ଯେନେ ଜରିର ପାଲ, କୁଟଲା ପାଏନ୍ ମୁସଲଧାର, ମୋର ସୁତରେ ଫାଟଲା ପାଲ ଯେ ଦୁଃଖର କଥା ନାଇଁ କହନ। ତୁମର ପୂଜାର ନାଁ ଶୁନଲେ ମୋର ଗୋଡ଼ ହାତ ଡରେ ଥରଲାନ। ଦୁଃଖେ ସୁଖେ ଦିନ କାଟଲି ତିନ୍, ତେହର ଦେଖଲି ଯେ ଟିନ୍ ଟିନ୍, ପି ନେଇକରି ମଦ ଭଙ୍ଗ, କରଲ ଯେନ୍ ରଙ୍ଗ ଢଙ୍ଗ, କିରିୟା କରି ପଲେଇଛେଁ, ଆଉ ମତେ ପୁହେ ପାଏଲନ। ତୁମର ପୂଜାର ନାଁ ଶୁନଲେ ମୋର ଗୋଡ଼ ହାତ ଡରେ ଥରଲାନ। ତ ଆଜକାଲ ଇ ବତ୍ରିଆ ପୂଜା ହଉଛେ। ସବୁ କହିଁ କହିଁ ମୋର ମୋର, ହେଇ ଯିବୁ ଦିନେ ଡାଙ୍ଗ, ଜମ ନେଲା ବେଲେ ନାଇଁ ଜାନ କିହେ, ଯିବେ ଦୁଇଟା ସାଙ୍ଗ। ସାଙ୍ଗଟା ହଉଛନ୍ ପାପ ପୁଇନ୍, ଯାହାର ସାଙ୍ଗେ ଜହ ଥିବୁ, ତାର ଘରେ ଜମ ଥୁଇ ନେବା ମନ, ଦେଖ କେନ୍ ସାଙ୍ଗ ଧରବୁ। ତ ଏଚ୍ ଆପଣମାନେ ଏଡ଼େ ସୁନ୍ଦର ମା ମାନେ ବସିଛନ୍, ବାପା ମାନେ ବସିଛନ୍, ଭାଇ ମାନେ ବସିଛନ୍। ଏଚ୍ କବି ମାନକୁ ଡାକି କରି କବିତା ଗୁଡ଼ାଦୁ ଆପଣ ଶୁନଲେ। ସମାଜର ରୀତି ନୀତି ଯେନ୍ଟା ହଉଛେ, ଆଗ କବି ମାନେ ଲେଖୁଥିଲେ, ପୌରାଣିକ ଜମାନା ଥିଲା, ପୁରାଣକେ ନେଇକରି ଲେଖୁଥିଲେ। ତେହର ଆସଲା ଐତିହାସିକ ଜମାନା, ଇତିହାସକେ ଖୋଜିକରି ଲେଖଲେ। ତେହର ଆଏଲା କାଳ୍ପନିକ ଜମାନା, କଳ୍ପନା କରିକରି ଲେଖଲେ। ତେହର ଆଏଲା ସାମାଜିକ ଜମାନା, ସମାଜକେ ନେଇକରି ଲେଖଲେ। ତେହର ଆସଲା ଆଧୁନିକ ଜମାନା, ଯେନ୍ଟା ଆସୁଛେ ସେଟାକେ ନେଇକରି ଲେଖଲେ। ବର୍ତ୍ତମାନ ଦୁନିଆ ପହୁଞ୍ଚିଛେ ଅତ୍ୟାଧୁନିକ ଦୁନିଆ, ଅତି ଆଧୁନିକ ସମାନ ଅତ୍ୟାଧୁନିକ।